ଏଟା ଦେଖିପାରୁଛେ ଶାସନ କେନାଲ, ଯେନ୍ଟା ମୁଢ଼ାନପାଲି ଦେଇକରି ଆଇଛେ, ଏଇଟା ଯାଉଛେ ପଡ଼ିଆବାଲ ବାଟେ ଦେଇକରି। ଏଟା କେନାଲରେ ଗୁଟେ ଘାଇଟେ ହେଇଛେ, ଏଇଟା ଗୁଟେ ତାର ଛାଡ଼ିଛନ୍ ପୋଲଟେ, ଦେଖାଉଛେ ଆପଣଙ୍କୁ। ସେତେ ଆଜ୍ ତକ୍ ଜଲ ସମ୍ପଦ ବିଭାଗ ବାଲେ ନାଇଁ ଦେଖବାର୍, ତଲ ମୁଣ୍ଡରେ ଚାଷୀ ବିଲ୍ ପାଏନ୍ ନାଇଁ ପେଇ ପାରବାର୍, ବହୁତ କମ୍ ପାଏନ୍ ଯାଉଛେ କେନାଲେ, କିନ୍ତୁ ଏନ୍ତା ଅପବ୍ୟୟ ହେଇଯାଉଛେ କେନାଲ ପାଏନ୍ଟା, କିନ୍ତୁ ତାର୍ ପ୍ରତି କାହାରି ସଚେତନତା ନାଇଁନ, ନା କାହାରି ନିଘା ନାଇଁନ। ଦେଖୁନ୍, ପାଏନ୍ କେନ୍ତା ପଲଉଛେ ଦେଖୁନ୍, କେନାଲର ପାଏନ୍ ଏତେ ଜୋରରେ ପଲଉଛେ, ଯେନ୍ତା କି ନଲିଆ ଟାଇପ୍‌ର ପାଏନ୍ ପଲଉଛେ, ତାର୍ ଗେଟ୍ ମାନ ଏତେ ଖୁଲା ହେଇଯାଇଛେ। ଏଟା ମେନ୍ କେନାଲଟା ଆପଣଙ୍କୁ ଦେଖାବାର୍ ଲାଗି ଚେଷ୍ଟା କରୁଛେଁ। ମେନ୍ କେନାଲଟା ଦେଖୁନ୍, ମେନ୍ କେନାଲ କେତେ ଅଛେ ଆର୍ ପାଏନ୍ ଇଆଡ଼େ କେତେ ପଲଉଛେ, ମାନେ କେନାଲର ଅଧା ପାଏନ୍ ସିଆଡ଼େ ପଲଉଛେ। ତ ଏଥିର ପ୍ରତି ସଚେତନ ହେବେ ବୋଲିକରି ମୋର୍ ଆଶା ଅଛେ। ଜଲ ସମ୍ପଦ ବିଭାଗ ସମ୍ବଲପୁର। ଜୟ ମା ସମଲେଇ।